Hello everyone, welcome to my YouTube channel Sambalpuri Trend Information. ଆଜିର ଭିଡ଼ିଓରେ ଆମେ ଦେଖମା ଆମର ସମ୍ବଲପୁରରୁ କଟକ ଯେନ୍ NH ଅଛେ, NH 55, କେନ୍ କେନ୍ ଆଡ଼ୁ ସେ NHଟା ଯାଉଛେ, ସେ ଆମେ ଦେଖଉଛେଁ, ଗୁଗଲ ମ୍ୟାପ୍ରେ ଦେଖଉଛେଁ। ଭିଡ଼ିଓ ପୁରା ଲାଷ୍ଟ ଦେଖୁନ୍, ଭଲସେ ବୁଝିପାରବେ। ଇଟା ହଉଛେ ଆମର ଅଣ୍ଠାବଲି ଛକ୍, ଦେଖିପାରୁଥିବେ, ଇଟା ହଉଛେ ଅଣ୍ଠାବଲି ଛକ୍। ଅଣ୍ଠାବଲି ଛକ୍ ଯେନ୍ ଅଛେ, ଇଆଡ଼େ ଯିବେ ବେଲେ ଝାରସୁଗୁଡ଼ା ଇଟା, ଇଆଡ଼େ ଯିବେ ବେଲେ ବରଗଡ଼, ଇଆଡ଼େ ଯେନ୍ ଯିବେ ବେଲେ ବୁଢ଼ାରାଜା ଦେଇକରି ଫାଟକ, ଫାଟକନୁ ଧନୁପାଲି ଆଡ଼କେ ଯାଇପାରବେ। ଆଉ ସମ୍ବଲପୁରର ରେଲୱେ ଷ୍ଟେସନ୍ କେନ୍ ଅଛେ ଦେଖୁନ୍, ଦେଖୁନ୍। ଇଟା ହଉଛେ ଆମର ସମ୍ବଲପୁର ଜଙ୍କସନ୍ ରେଲୱେ ଷ୍ଟେସନ୍। ସମ୍ବଲପୁର ଜଙ୍କସନ୍ରୁ ଇଆଡ଼େ ଆଇବେ ବେଲେ ଇନ ଯେ ଆମର ସମ୍ବଲପୁର ରୋଡ ଫାଟକ ଯେନ୍ଟା କହୁଛୁଁ। ଆର୍ ଏ NHରେ ଓଭରବ୍ରିଜ୍ ଦେଇକି ଇନ ଯେ ଆମର GM college ଅଛେ, ଇନ ଦେଇକରି ସିଧା ପଲେଇ ଆଇବେ ଧନୁପାଲି ଛକ୍। ଆର୍ ଧନୁପାଲି ଛକ୍ ଇଟା, ଏ ଧନୁପାଲି ଛକ୍ରୁ ନିକେ ଇଆଡ଼କେ ଯେନ୍ ଯାଇଛେ ରାସ୍ତାଟେ, ଦେଖିପାରୁଥିବେ ହଲଦିଆ ଯେନ୍ ହେଇଛେ, ଇଟା NH, ଇଟା ସୋନପୁର ରାସ୍ତା। ଦେଖିପାରୁଥିବେ ଲେଖା ହେଇଛେ ସୋନପୁର ସମ୍ବଲପୁର NH ଇଟା। ଆର୍ ଆମେ ଯେନ୍ କଟକ ଯିବାର ଅଛେ, ଆମେ ଅଣ୍ଠାପାଲିଟା, ଅଣ୍ଠାପାଲିନୁ ଇଆଡ଼କେ ଯିମା ବୋଲେ, ଇଆଡ଼କେ ତ ଗଲା ବୋଲେ ଇଟା ଝାରସୁଗୁଡ଼ା, ଇଆଡ଼କେ ଯିମା ବୋଲେ ଦେବଗଡ଼ ଆଡ଼କେ। ଦେବଗଡ଼ ରୋଡ୍ ଯିମା ବୋଲେ ଇନ ଅଛେ ଆମର ସମ୍ବଲପୁର ସିଟି ଷ୍ଟେସନ୍ ଅଛେ। ଦେଖିପାରୁଥିବେ, ଇଟା ଅଛେ ସମ୍ବଲପୁର city station. Sambalpur city station ଇନ ଆଉ ଗୁଟେ ଜିନିଷ୍ ଦେଖାବାର୍ ମୁଇଁ ଚାହୁଁଛେଁ। ଦେଖ, ଇଆଡ଼େ ଯିବେ ସମ୍ବଲପୁର ଜଙ୍କସନ୍, ଆର୍ ଇଆଡ଼େ ଯିବେ ଝାରସୁଗୁଡ଼ା ଜଙ୍କସନ୍। ଆର୍ ଇଆଡ଼େ ଗୋଟେ ଯେନ୍ ଏନ୍ତା ଟ୍ରେନ୍ ଲାଇନ୍ ଯେନ୍, ଇଟା ହଉଛେ ଆମର ସମ୍ବଲପୁର ସିଟି ଦେଇକରି ଅନୁଗୁଳ, ଢେଙ୍କାନାଳ ଦେଇ କଟକ ଯିବେ। ଆର୍ ଇଆଡ଼େ ଯଦି ଆମର ଜଙ୍କସନ୍କେ ଆସବାର୍ ନାଇନ, ଯେନ୍ ଆମର ରାଜରାଣୀ ଏକ୍ସପ୍ରେସ୍ ସମ୍ବଲପୁର ସିଟିରୁ ଇଆଡ଼ୁ ଦେଇକରି ଝାରସୁଗୁଡ଼ା, ରାଉରକେଲାକେ ଯିବା। ଆମର ଦେବଗଡ଼ NHରେ ଆଇବେ ବୋଲେ, ଇଟା ଆମର NHରେ ଆଇବେ, ଇଟା ଆମର ସମ୍ବଲପୁର ସିଟି ଷ୍ଟେସନ୍। ସମ୍ବଲପୁର ସିଟି ଷ୍ଟେସନ୍ର ଆଗକେ ଟିକେ ପଲେଇ ଆଇବେ ବୋଲେ, ଇନ ଦେଖ ଗୁଟେ ରାସ୍ତାରେ ଇଆଡ଼େ ଇନ ଅଛେ ଏଟା ଛକଟେ। ଇ ଛକରେ ଯେନ୍ ଅଛେ, ଇ ଛକରୁ ଇଆଡ଼କେ ପଲେଇ ଆଇବେ। ଇ ସିଧା ଯିବେ ବୋଲେ ତ ଇଟା ଆମର ଦେବଗଡ଼ ଯିବେ। ଆର୍ ଇ ଛକରୁ ଇଆଡ଼କେ ପଲେଇ ଆଇବେ ବୋଲେ, ଇଟା ହଉଛେ ଆମର କଟକ NHରେ ପଲେଇ ଆଇବେ, ଇଟା ଆମର କଟକ। ଆର୍ ଆମର ଧନୁପାଲି ଆଡ଼ୁ ଯେନ୍ ଆସିଛେ, ଇଟା ରାସ୍ତାଟା ଇନ ଲାଗିଛେ। ଆମର କଟକ NHରେ ଲାଗିଛେ, ଇଟା କଟକ NHରେ। ବୋଲେ ଇଆଡ଼ୁ ସିଧା ସିଧା ଯିବେ ବୋଲେ ଇଟା ଆମର ମାନସପୁର ଆଡ଼ୁ କରି ସିଧା ଯିବେ। ଇନ ଆମର ହାତୀବାରି ରେଲୱେ ଷ୍ଟେସନ୍ ମାନେ ଅଛେ ଇନ। ଏ NH ଇଟା ଯେ ହଲଦିଆ ହେଇଛେ ସବୁ NH ଇଟା। ଇନ ଆମର ପଲେଇ ଆଇବା ରେଢ଼ାଖୋଲ। ରେଢ଼ାଖୋଲ ଅଛେ, ରେଢ଼ାଖୋଲନୁ ଇଆଡ଼କେ ଯିବେ ବୋଲେ ଇଟା ହଉଛେ ଆମର ବୌଦ୍ଧ। ଆର୍ ରେଢ଼ାଖୋଲନୁ ଇଆଡ଼କେ ଯିବେ ବୋଲେ ଇଟା ହଉଛେ ଆମର, ଦେଖ ଏନ୍ ଦେଖୁନ୍, ନାକଟି ଦେଉଲ ରିଆମାଲ, ରିଆମାଲନୁ ଇଟା ଆମର ଦେବଗଡ଼କେ ଲାଗବେ ଇଟା NHଟା। ଆର୍ ରେଢ଼ାଖୋଲନୁ ଫେର୍ ଆଇବେ ସେ ଆମର NH 55ରେ, ଯେନ୍ ଆମର କଟକ ଯିବା ବାମୁର, ବାମୁରରୁ ସିଧା ପଲେଇ ଆଇବେ ବୋଲେ ବଇଣ୍ଡା ପଲେଇ ଆଇବେ। ଦେଖିପାରୁଥିବେ ଇଟା ବଇଣ୍ଡା। ବଇଣ୍ଡାନୁ ଫେର୍ ସିଧା NHରେ ଆଇବେ, ସମ୍ବଲପୁର କଟକ ହାଇୱେରେ ଆଇବେ ବୋଲେ ଇଟା ଆମର ନୂଆ ପୁରା ବନା ହଉଛେ ଇଟା, ଇହାଦେ। ଇଟା ଆମର ପଲେଇ ଆଇବେ ଜରପଡ଼ା, ଜରପଡ଼ାନୁ ଫେର୍ ସିଧା ସିଧା ଆଇବେ ବୋଲେ ଇଟା ଆମର ଅନୁଗୁଳ ତାଲଚେର୍ ଆଡ଼କେ ପଲେଇ ଆଇବା। ଦେଖିପାରୁଥିବେ ଇଟା ଅନୁଗୁଳ ସିଟି, ଅନୁଗୁଳ ଡିଷ୍ଟ୍ରିକ୍ଟ, ଅନୁଗୁଳକେ ପଲେଇ ଆଇବା। ଅନୁଗୁଳନୁ ଫେର୍ ସିଧା ଆଇବା ବୋଲେ ଏନ୍ତା କରି ଇନ ଅଛେ ଆମର ମେରାମଣ୍ଡଳୀ ଡେଗି ଡୁବା କରି ସିଧା ଆମେ ପଲେଇ ଆଇବା। ଇଟା ହଉଛେ ଢେଙ୍କାନାଳ ଟାଉନ୍, ଢେଙ୍କାନାଳ ଟାଉନ୍। ଦେଖ, ଢେଙ୍କାନାଳ ରେଲୱେ ଷ୍ଟେସନ୍ ଇନ ଅଛେ, ଢେଙ୍କାନାଳ ରେଲୱେ ଷ୍ଟେସନ୍ ଇଟା। ଆର୍ ରେଲୱେ ଷ୍ଟେସନ୍ରୁ ଇଟା ହଉଛେ ଆମର NH ହଲଦିଆଟା, କୋରିଆ ଛକ୍ ଗୁଟେ ଅଛେ, ଇଆଡ଼ୁ କରି ପଲେଇ ଆଇବେ ବୋଲେ ଇ ଛକ୍ନୁ ଫେର୍ ଇନକେ ଲାଗବେ। ଇନ ଅଛେ ସାମା ଚରଣପୁର PS। ଫେର୍ NHରେ ପଲେଇ ଆଇବା ବୋଲେ ଖୁଣ୍ଟୁନି ଛକ୍ରୁ ଡେଗି କରି ସିଧା ଆମ କଟକକେ, ଏଟା ଦେଖିବ ଯେ ମହାନଦୀ ରିଭର, ଏ ଚୌଦ୍ୱାର କଲେଜ, ଚୌଦ୍ୱାର କଲେଜ ମଙ୍ଗୁଳି ଛକ୍କେ ଲାଗ୍ମା। ଇ NHଟା ଆମର ମଙ୍ଗୁଳି ଛକ୍କେ ଆସିଛେ। ହେଲା, ଏଟା ଯେନ୍ ଆମର ମଙ୍ଗୁଳି ଛକ୍ ଅଛେ, ଏଟା ହଉଛେ ଆମର ଚେନ୍ନାଇ ହାୱଡ଼ା ଲାଇନ୍, ଚେନ୍ନାଇ ହାୱଡ଼ା NH ଇଟା, NH 5 ଇଟା, NH 5। ଇଆଡ଼େ ଯିବେ ବୋଲେ ଇଟା ଆମର ଭଦ୍ରକ, ବାଲେଶ୍ୱର ଦେଇକରି, ଆମର ଖଡ଼ଗପୁର ଦେଇକରି ହାୱଡ଼ା ଯାଇପାରବେ। ଆଉ ଇଆଡ଼େ ଯିବେ ବୋଲେ ଆମର ଭୁବନେଶ୍ୱର, କଟକ, ଭୁବନେଶ୍ୱର ଦେଇକରି, ବ୍ରହ୍ମପୁର ଦେଇକରି ଚେନ୍ନାଇ ଯାଇପାରବେ। ବିଶାଖାପାଟଣା, ଚେନ୍ନାଇ ଯାଇପାରବେ। ମଙ୍ଗୁଳି ଛକ୍ ଯେନ୍ ଲାଗ୍ଲା, ଇଆଡ଼ୁ ଇଆଡ଼କେ ଆମେ ଗଲେ NHରେ, ଇନ ଆମର ଅଛେ ନଦୀ ପଡ଼ବା, ମହାନଦୀ ରିଭର। ଏ ଦେଖିପାରୁଥିବେ, ଏଟା ମହାନଦୀ, ଏଟା ମହାନଦୀ ଇଟା। ଏ ମହାନଦୀନୁ ଆଗକେ ଆମେ ଗଲେ ଇଟା ହଉଛେ ଆମର କଟକ ସିଟି, କଟକ ଇଟା। ହେଲା, ଇଟା ହଉଛେ ଆମର କଟକ, କଟକ ରେଲୱେ ଷ୍ଟେସନ୍ ଅଛି, ଦେଖିପାରୁଥିବେ। ଦେଖିପାରିଲେ, ଆମର ସିଧା ଭୁବନେଶ୍ୱରରୁ କଟକ NH, ସିଧା ଆମର ରେଢ଼ାଖୋଲ, ଅନୁଗୁଳ, ଢେଙ୍କାନାଳ ଦେଇକରି ମଙ୍ଗୁଳି ଛକ୍କେ ଲାଗ୍ଲା। ଅଣ୍ଠାପାଲିରୁ ମଙ୍ଗୁଳି ଛକ୍କେ ଆମର NH ଇଟା ଅଛେ। ଇଟା ଅଛେ ଆମର କଟକକେ, ମଙ୍ଗୁଳି ଛକନୁ କଟକକେ NHରେ ପଲେଇ ଆଇବେ। ଇଟା ଆମର ହଉଛେ ହାବଡ଼ା ଚେନ୍ନାଇ NH, NH 5 ଇଟା। ଯେନ୍ଟା ଆମର ହାୱଡ଼ା ଆଡ଼କେ ଯାଇପାରବେ, ଆଉ ଆଡ଼କେ ଯିବେ ବେଲେ ବିଶାଖାପାଟଣାରୁ ଚେନ୍ନାଇ ବି ଯାଇପାରବେ, ଇ NHଟା ଆମର ଇଟା। ବୋଲେ ଏନ୍ତା କିଛି ଆଜିର ଭିଡ଼ିଓ ଥିଲା, ସିଧା ଆମର NH ବାବଦରେ, ସମ୍ବଲପୁରରୁ କଟକ NH, NH 55। ତ ଯଦି ଭିଡ଼ିଓ ଭଲ୍ ଲାଗଲା ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। Thank you.